ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ QWS ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଏନ୍ତା ଭଲ୍ ଭଲ୍ ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍‌କେ ଆପଣମାନେ ଜଲ୍ଦି ଟିକେ ଲାଇକ୍ ଅର୍ ସବସ୍କ୍ରାଇବ୍ କରିଦଉନ୍। ଆଜି ଯାଉନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। କେନ୍ ଆସିଛ? ହେଁ? ଭେରୁଆମାଲ କେନ୍ ଅଛି? ହେଁ? ବୁର୍ଲାପଡ଼ା ଆଗକେ। ବୁର୍ଲାପଡ଼ା। ଆମ ବ୍ଲକ ସ୍ତରୀୟ ଫୁଟବଲ ଟୁର୍ଣ୍ଣାମେଣ୍ଟ ହଉଥିଲା, ଯେନେ କି ଆମର MLA ଆଜ୍ଞା ବି ଆସିଥିଲେ। ये तो गजब के लिए आसान नहीं होगा। ये देखिए, गजब का किक देखिए। इस मैदान में भैया गोल किक करते हुए किक भी जो था ना, वो गोल स्कोर हो गया था। बहुत ही बढ़िया खेलों का प्रदर्शन दिखाता है दोनों टीम। यकीन रहेगा कि यहाँ पर बराबर में इक्वलाइजर बिल्कुल ढूंढेंगे। इक्वलाइजर के लिए दोनों टीम, यानी कि खास करके ये देखिए, एडवांटेज लेते हुए खिलाड़ी पहुंच चुके हैं, लेकिन ସେ ଖାଇ ଜାନୁ କି ନି ଜାନୁ, ଚାମଚ ଧରବାଟା ମାନେ ଏକ ନମ୍ବର। କାଁ କରିବୁ ବେଟା? କାହାକେ ଦେବୁ ଏଟା? ପଲେଇ ଗଲେ ବୋ ଏଟା। ଖାଇବାରେ ଦେ ତ। ଏ ଏନ୍ତା ଫିକି ଦେଖା ଦେ। କେନ୍ତା ଖାଉଛନ୍ ଦେଖୁଛୁ? ତୋରଟା ଦେ ଦେ, ତୋରଟା ଫିକି ଦେ। ଫିକି ଦେ ତୋରଟା। ଫିକି ଦେ, ଫିକି ଦେ। ଦେ ଦେ। ଏନ୍ତା ଦେ ଦେ, ଆରେ। ଧର ଫିକି ଦେ, ଏନ୍ତା ଫିକି ଦେ, ତାଙ୍କୁ ଫିକି ଦେ। ଏନ୍ତା ଫିକି ଦେ, ଏନ୍ତା ଦେ, ଆରେ। ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଦେଖିପାରୁଥିବେ, ଆଜି ଟିକେ ବାଦଲ ପାଗ, ଚାରିଆଡ଼େ ଯେନ୍ ଆଡ଼େ ଦେଖିବେ କୁହୁଡ଼ି ମାରିଛେ, ଥଣ୍ଡା ପାଗ ହେଇଛେ ସବୁଆଡ଼େ। ବେଲେ ଯାଉଁ କିଛି ଭଲ୍ ଟେଷ୍ଟି ଖାନା ବନେଇକିରି ଆପଣମାନଙ୍କୁ ଦେଖାମୁ ଆଉ ଟେଷ୍ଟ କରି ବି କହେମୁ। ଏଟା ଦିଆ ହେଲାନ। ତାହେଲେ କାଣା ଏଟା ବନା ହଉଛି ଗୋ? Egg roll. Egg roll ଯେନ୍ ଭିତରେ ଏଟା ବରା ହଉଛି, ନାଇଁ କେଁ? ଟିକେ ଚାଉମିନ ଦିଆ ହେବା। କାଣା ଚାଉମିନ ବନାବ? ହଁ। 10 ହେଲା, କ୍ୟାପ୍ସିକମ୍ ଫ୍ରାଏ କରିସାରିଲା ପରେ ତାହାକେ ଆମେ ଇଆଡ଼େ ମଇଦାରେ ରୁଟି ବନେଇକିରି ସେଥିରେ ସେକି ଦେଇକିରି, ଅଣ୍ଡା ଦେଇକିରି ସେକିକିରି ତାର୍ ଲାଗି ରେଡ଼ି କରାହେଇଛେ। ମଇଦାରେ ଏନ୍ତା ରୁଟି କରି ସେକି ସାରିଲା ପରେ ତାହାକେ ଭିତରେ ଏଟା ଦେଇକିରି ରୋଲ୍ କରିକିରି ଖାଇବାରଟା ଟେଷ୍ଟ।